ନମସ୍କାର। ଆପଣମାନଙ୍କୁ ଆଜି ନୂଆ ନୂଆ ଷ୍ଟକ୍ ମାନେ ଦେଖମା, ଯେନ୍ଟା ଆଇଛେ ଆମର ତସଲି ଫେବ୍ରିକ୍ ନୂଆ ନୂଆ ଭେରାଇଟି ଗୁଡ଼ାକ ଆଇଛେ। ଦେଖୁନ୍, ସପ୍ତା ଟାଇପ୍‌ର ଏଇଟା। ପୁରା ସପ୍ତା ବକ୍ସରେ ଡିଜାଇନ୍ ହେଇଛେ ଏଇଟା। ଏଇଟା ହେଲା ଆଞ୍ଚଲଟା ଏଇଟା। ପୁରା ମୁହଁଟା କେତେ ସୁନ୍ଦର କାମ ହେଇଛେ ଏଇଟା। ହେଇକରି ଚକ୍ର ପଡ଼ିଛି ଏଇଟା। ମେରୁନ୍ କଲର୍ ବହୁତ ବଢ଼ିଆ ସୁନ୍ଦର ହେଇଛେ। ତାର ବଡିଟା ବି ବଢ଼ିଆ କଲର୍‌ଟେ ହେଇଛେ। ଏଟା ବକ୍ସରେ ସପ୍ତା ହେଇକରି ତଲେ ବି ତାର ଗୋଟେ କାମ ହେଇଛେ ଏଇଟା, ନୂଆ କାମ ହେଇଛେ ତଲେ ଏଇଟା, ହେଲା। ବହୁତ ବଢ଼ିଆ ବଢ଼ିଆ ଡିଜାଇନ୍ ଗୁଡ଼ା। ତାର ଦଶହରା ଲାଗି ନୂଆ ନୂଆ ବଢ଼ିଆ ମାଲ୍ ଆଇଛେ। ଆସୁନ୍ ଦେଖିବେ, କେନ୍ତା ଡିଜାଇନ୍ ବନେଇ ଦେଖିବେ। ପୁରା ଫିଗର କାମ ଅଛି ଏଇଟା। ଏଟା ଗୋଟେ ଗଛରେ ଥାଇକରି ଗୋଟେ ପୁଖରୀରେ ଅଛି ଦେଖା ଏଇଟା। ତଲେ ମାଛ ମାନେ ଅଛନ୍ ଏଇଟା। ତ ମାଛ ଡିଜାଇନ୍ ଗୁଡ଼ାକ ତଲେ ଅଛି ଏଇଟା। ଅରେଞ୍ଜ ଥାଇକରି ମେରୁନ୍ ବର୍ଡର, ମେରୁନ୍ ଧଡ଼ି ଆସିଛି। ତ ଦେଖବାର୍ ଲାଗି ତ ବହୁତ ବଢ଼ିଆ ସୁନ୍ଦର ଲାଗୁଛି। ଆସୁନ୍ ଥରେ ଦୁକାନକେ ଆସୁନ୍ ଦେଖିବେ। ମାନେ ଏଥିରେ ବଢ଼ିଆ ବଢ଼ିଆ ମାଲ୍ ବି ଏଇଟା ଦଶହରା ଲାଗି ନୂଆ ନୂଆ ମାଲ୍ ଫେର୍ ଆଇଛି ଏଇଟା। ଆଉ ଗୋଟେ ଦେଖମା। ଏଇଟା ଦେଖୁନ୍, ଗୋଟେ ହରିଣ ଥାଇକରି ଗୋଟେ ଆଇଛି ଏଇଟା। ଏଇଟା ହରିଣର ବକ୍ସ ପ୍ୟାଟର୍ନ ଆଞ୍ଚଲ ହେଇଛି ଏଇଟା। ଏଇଟା ଗୋଲାପ ଫୁଲ ଗୁଡ଼ାକ ଥାଇକରି ବଢ଼ିଆ ମସ୍ତ ଡିଜାଇନ୍ ବନା ହେଇଛି ଏଇଟା। କଲର୍ କମ୍ବିନେସନ୍ ବି ବଢ଼ିଆ ହେଇଛି ଏଇଟା। ଯେନ୍ଟା କି ରାନୀ କଲର୍ ଟାଇପ୍‌ର ଏଇଟା ଅଛି ବର୍ଡର ମାନେ ସପ୍ତା ଥାଇକରି। ତାର ଛୋଟ ବର୍ଡର ଏଇଟା ହଉଛି ଆମର ମେରୁନ୍ କଲର୍‌ର ଗୋଲାପ ଫୁଲ। କେତେ ବଢ଼ିଆ ସୁନ୍ଦର ଲାଗୁଛି। ତାର ବଡିଟା ଦେଖିଥାଅ। ବଡି ଡିଜାଇନଟା ଦେଖୁନ୍। ବକ୍ସ ଭିତରେ ଯେତେ ହରିଣ ଗୁଡ଼ାକ ଏଇଟା ଅଛନ୍। କଲର୍ କମ୍ବିନେସନ୍ ମସ୍ତ ବନା ହେଇଛି। ଯେନେ ଛୋଟ ବକ୍ସ ଭିତରେ ହାତୀ ବି ଅଛି ଏଇଟା ଗୋଟେ। ହେଲା। ବ୍ଲାକ୍ ରେ ବନା ହେଇଛି କାମଟା। କଲର୍ ବି ବଢ଼ିଆ ଦେଖିଲେ, କମ୍ବିନେସନ୍ ବହୁତ ବଢ଼ିଆ ଭଲ ଲାଗୁଛି। ଆସୁନ୍ ଥରେ ଦେଖିବେ ଏଇଟା। ଆମର ଦୁକାନକେ ଯେତେବେଳେ ଆସିବେ ଆପଣମାନେ କହିବେ, ଭିଡ଼ିଓ ଦେଖି ଆସିବେ କହିବେ, ଆମେ ଆପଣଙ୍କୁ ଫ୍ଲାଟ୍ 40% ଦେଇପାରମା, ଯେନ୍ଟା କି ମାର୍କେଟରୁ କମ୍ ପ୍ରାଇସ୍‌ରେ ପାଇପାରବେ ଆପଣ। ଆସୁନ୍, ଥରେ ଆସୁନ୍, ଭିଜିଟ୍ କରୁନ୍। ନୂଆ ନୂଆ ବଢ଼ିଆ ବଢ଼ିଆ ମାଲ୍ ମାନେ ବି ଆଇଛି। ଆଉ ଗୋଟେ ଡିଜାଇନ୍ ଦେଖମା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଟାଇପ୍‌ର ଡିଜାଇନ୍ ଆଇଛି ଏଇଟା। ଏଇଟା ଗୋଟେ ସପ୍ତାର ଗୋଟେ ଏଇଟା ଡିଜାଇନ୍ ଆସିଛି। ଏଟା ଆଞ୍ଚଲଟା ଆସବା ଏଇଟା, ଝୁଟି ଆଞ୍ଚଲ। ଏଇଟା ଗୋଟେ ପ୍ରକାର ଝୁଟି ବାନ୍ଧ ହେଇଛି ଏଇଟା। ଏଟା ଦାଁତି ଘର ଥାଇକି ଡିଜାଇନ୍ ବନା ହେଇଛି ଏଇଟା। ମେରୁନ୍ କଲର୍ ଆସବା। ଏଟା ତାର ବଡିଟା ଆସବା ଏଇଟା। ଏଟା ବଡିଟା ଆସବା ଏଇଟା। ଏଟା ଦେଖୁନ୍, ସପ୍ତା କାମ ହେଇଛି ଏଇଟା, ଲାଇନିଂ ଲାଇନ୍ ରହିବା। ଏଟା ଗୋଟେ ବର୍ଡରଟେ ଏକ୍ସଟ୍ରା ହେଇଯାଇଛି ଏଇଟା। ହେଲା। ଏଟା ଟାଇପ୍‌ର ଡିଜାଇନ୍ ଆସୁଛି ଏଇଟା। ବଡି ସପ୍ତା ଅଛି ଟାଇପ୍‌ର, ଏଟା ବର୍ଡର କାମ ହେଇଛି ଏଇଟା। ଏଟା ସବୁ ନୂଆ ନୂଆ ଟାଇପ୍‌ର ଡିଜାଇନ୍ ହେଇଛି ଏଇଟା। ଆସୁନ୍ ଥରେ ଦୁକାନ ଆସୁନ୍ ଦେଖିବେ, ବହୁତ ବଢ଼ିଆ ବଢ଼ିଆ ଡିଜାଇନ୍ କଲର୍ ମାନେ ପାଇପାରିବେ। ଏଟା ବି ଗୋଟେ ଡିଜାଇନ୍ ଏଇଟା। ଏଟା ବହୁତ ସୁନ୍ଦର ଦିଶବା ଏଇଟା। ଜହ୍ନ ତାରା ଡିଜାଇନ୍ ଏଇଟା। ଏଟାର ଆଞ୍ଚଲଟା ଆସବା। ଦେଖୁନ୍, ଜହ୍ନ ତାରାରେ ଏଇଟା ଦୁଇ ଜଣ ଏଇଟା ବସିଛନ୍ତି, ଗୋଟେ ଦୁଲି ଦୁଲା ଲେଖା ବସିଛନ୍ତି ଏଇଟା। ହେଲା। ପୁରା ମେରୁନରେ ବନା ହେଇଛି, ଦାଁତି ଥାଇକିରି, ଲହ କାମ ଗୁଡ଼ାକ, ମାଛ ଥାଇକିରି ଏଇଟା ବି ବନା ହେଇଛି ଡିଜାଇନ୍। ଏଟା ତାର ଆସବା ଏଇଟା, ବଡିଟା। ଏଟା ବଡି ଦେଖିଦଉନ୍। ଏଟା ବଡି କେନ୍ତା କାମଟେ ଆସିଛି। ଏଟା ମୁହଁ ଚେହେରା ଥାଇକିରି ଗୋଟେ ଏଇଟା କରାହେଇଛି, ଗୋଟେ ବନା ହେଇଛି ଟାଇପ୍‌ର। ତଲେ ବି ସପ୍ତା ଲାଇନ୍ ଦିଆ ହେଇଛି। ଡିଜାଇନ୍ ସୁନ୍ଦର, ବଢ଼ିଆ ବଢ଼ିଆ ଲାଗୁଛି ଏଇଟା। ବଢ଼ିଆ ଡିଜାଇନ୍, ସୁନ୍ଦର କଲର୍ କମ୍ବିନେସନ୍ ବହୁତ ବଢ଼ିଆ ଅଛି। ଆସୁନ୍ ଦେଖିବେ ଡିଜାଇନ୍ କେନ୍ତା ଲାଗ୍ବା। ଆଉ ଗୋଟେ ଭେରାଇଟି ଡିଜାଇନ୍ ଆସିଛି। ଏଟା ଗୋଟେ ଦେଖ। ଏଟା ଗୋଟେ ପଟା ପଟା ଟାଇପ୍‌ର ଡିଜାଇନ୍ ହେଇଛେ ଏଇଟା। ତାର ଆଞ୍ଚଲ ଆସବା ଏଇଟା। ଏଇଟା ସବୁ ଫୁଲ ଦିଆହେଇଛେ ଆଞ୍ଚଲ ଏଇଟା। ତାର ବଡିଟା ଦେଖିଦେମା। ତାର ବଡିଟା ଆସବା ଏଇଟା। ଏଟା ବଡିଟା ଆସବା। ଦେଖୁନ୍, ଏଟା ପଟା ପଟା ଟାଇପ୍‌ର ଲାଇନିଂ ଥାଇ ଏଟା ବାନ୍ଧ ଅଛେ, ସପ୍ତା ଗୁଟେ ଅଛେ, ତାରପରେ ତଲେ ଗୁଟେ ବର୍ଡରଟେ ଆସିବା ହେଲା, ଯେନ୍ଟା କି ବ୍ଲାକ୍ ରେଡ୍ କମ୍ବିନେସନ୍ ଧୋବ୍ ପଟାଟା ବଢ଼ିଆ ସୁନ୍ଦର ଲାଗୁଛେ। ତାର ତଲେ ଫେରେ ରେଡ୍ କଲର୍ ବର୍ଡରଟା ଅଛି। ଦେଖବାର୍ ଲୁକ୍‌ଟା ସୁନ୍ଦର ଲାଗୁଛେ। ଆଉ ଗୋଟେ ଭେରାଇଟି ଆସବା, ଦେଖୁନ୍, ଏଟା ଗୋଟେ ଜାମ୍ବୁ କଲର୍ ଟାଇପ୍‌ର ଡିଜାଇନ୍ ଆସବା ଏଇଟା। ଜାମ୍ବୁରେ ବ୍ଲାକ୍ ହେଇଛେ। ଏଟା ଆଞ୍ଚଲଟା ଏଇଟା। ଦେଖୁନ୍, ଆଞ୍ଚଲରେ କେନ୍ତା କାମଟା ହେଇଛେ ଏଇଟା। ଗୋଟେ ଛୋଟ କାମ ଥାଇକି ଡିଜାଇନ୍ ବନା ହେଇଛେ। ଗଛ ଥାଇକି ଏଇଟା ପତ୍ର ବୋଲେ ଡିଜାଇନ୍ ବନା ହେଇଛେ। ଦେଖବାର୍ ଡିଜାଇନ୍ ଲୁକ୍‌ଟା କେନ୍ତା ଠିକ୍ ଅଛି। ତାପରେ ତାର ବଡିଟା ଦେଖିଦେମା। ତାର ବଡିଟା। ଏଟା ବର୍ଡରଟା ଆସବା ତଲେ ଏଇଟା, ପ୍ଲେନ୍ ଆସବା ଏଇଟା। ଏଟା ଅଛି ଆମର ମିଟୁ ଗୁଡ଼ାକ ଅଛନ୍ ଏଇଟା, ଦୁଇଟା ମିଟୁ, ଏଟା ଗୋଟେ ମିଟୁ ଅଛେ, ତିନିଟା ମିଟୁ। କମ୍ବିନେସନ୍ ଦେଖଲା ବେଳକେ ବ୍ଲାକ୍‌ରେ ଜାମ୍ବୁ କଲର୍ କମ୍ବିନେସନ୍ ହେଇଛେ, ତଲେ ହ୍ୱାଇଟ୍ ବର୍ଡର ଗୁଟେ ଦିଆ ହେଇଛେ, ଡବଲ କଲର୍। ଦେଖବା ସୁନ୍ଦର ଲାଗୁଛେ, ତଲେ ବି ବ୍ଲାକ୍ ବର୍ଡରଟା ଅଛି, ଯେନ୍ଟା କି ଲୁକ୍‌ଟା ବହୁତ ବଢ଼ିଆ ଲାଗୁଛେ। ବଡି ଡିଜାଇନ୍ ଦେଖିଦଉନ୍, ବଡି କେନ୍ତା ବଢ଼ିଆ କାମ ହେଇଛେ। ଯୋଉ କାମ ଥାଇକି ଡିଜାଇନ୍ ମାନେ ବନା ହେଇଛେ, ହାତୀ ଥାଇକି ଭଲ ଡିଜାଇନ୍ ବନା ହେଇଛେ। ଲୁକ୍‌ଟା ଦେଖବାର୍ ସୁନ୍ଦର ଲାଗୁଛେ। ଆସୁନ୍ ଦେଖବେ ନୂଆ ନୂଆ ଭେରାଇଟି ମାନେ ଏଇଟା। ବହୁତ ବଢ଼ିଆ କଲର୍ ବି ହେଇଛେ, ତାର ମାନେ ଦେଖବାର୍ ବି ଲୁକ୍‌ଟା ଭଲ ଲାଗୁଛେ, ସୁନ୍ଦର ଲାଗୁଛେ। ଆଉ ଗୋଟେ ଟାଇପ୍‌ର ଡିଜାଇନ୍, ଏଟା ବି ଗୋଟେ ପ୍ରକାର ଡିଜାଇନ୍। ଏଟା ଛୋଟ ଛୋଟ ମାଛ, ବଡ଼ ମାଛ ବି ଅଛି ଏଇଟା। ତଲେ ଏଟା ବି ଚୁଡ଼ା ବର୍ଡର ବି ଅଛି ଏଟା ଟିକେ। ଆଉ ଆଞ୍ଚଲରେ ଏଇଟା ମୟୂର ଶଙ୍ଖ ଦେଇକିରି ଗୋଲାପ ଫୁଲ ବି ଅଛେ। ଡିଜାଇନ୍ କରାହେଇଛି ଆଞ୍ଚଲ ଏଇଟା। ପୁରା ସୁନ୍ଦର ଲାଗୁଛେ, କଲର୍ ବି ଠିକ୍ ଅଛି ଏଇଟା, ରେଡ୍ ମେରୁନ୍ ବି କଲର୍ ଅଛି ଏଇଟା। ଏଟା ଦେଖୁନ୍ ତାର ବଡିଟା, ବଡିରେ ବି କାମ ହେଇଛେ ଦେଖୁନ୍ ଏଇଟା। ବଡ଼ ମାଛ ଥାଇକି ଛୋଟ ଛୋଟ ମାଛ ବି ଅଛି ଏଇଟା ବକ୍ସ ଭିତରେ, ଯେନ୍ଟା କି ସପ୍ତା କାମ ବି ଦିଆ ହେଇଛି ଏଇଟା। ବ୍ଲାକ୍‌ରେ ସିମେଣ୍ଟ କଲର୍ କମ୍ବିନେସନ୍ ବହୁତ ବଢ଼ିଆ ଲାଗୁଛି। ଭଲ ବର୍ଡରଟା ଦେଖୁନ୍ ଟିକେ, ଏଇଟା ବଡ଼ ଚଉଡ଼ା ବର୍ଡର ଦିଆ ହେଇଛି ଏଇଟା। ନୂଆ ଟାଇପ୍‌ର ବର୍ଡର ମାନେ କରାହେଇଛି ଏଇଟା। ଦେଖ, ଲୁକ୍‌ଟା ସୁନ୍ଦର ଲାଗୁଛି ଏଇଟା। ଦେଖୁନ୍ କଲର୍, ଦେଖୁନ୍ ଡିଜାଇନ୍ ବହୁତ ବଢ଼ିଆ। ଆସୁନ୍ ଦେଖବେ ଡିଜାଇନଟା କେନ୍ତା ଲାଗ୍ବା ଯେ, ସୁନ୍ଦର ଡିଜାଇନଟା। ଯେନ୍ଟା ବି ଆମକୁ ନେକ୍ସଟ ଭିଡ଼ିଓରେ ଆମେ ଆପଣଙ୍କୁ ଆଉ ଅଲଗା ନୂଆ ନୂଆ ଡିଜାଇନ ଦେଖେଇ ପାରମୁ।